କାଲି ଯେନ୍ ହିସାବେ ବର୍ଷା ହେଇଛେ ମହାନ ମସ୍କୁର ରାଏସର୍ତା, ଖାଲି କଥାରେ ଗୁଟେ ଅଛେ, ଆମର୍ ରହେଲା ପଶ୍ଚିମ ଓଡ଼ିଶାନେ, ରାଏସର୍ତା ଧୁକଲ ଧୁକଲ ଆର୍ ସକାଲ ପାଏଲାକେ ଜେଠ୍ ଧରଛେ। ଏନ୍ତା ବୋଲି କହେସନ୍ ଗୁଟେ ଆମର୍ ଦାଦି ବୁଡ଼ୁ ସମିଆନେ, ସେ କଥା ପୁରା ଉତରି ଯାଇଛେ। କାଲି ରାତିନୁ ଏନ୍ତା ବର୍ଷା ହେଇଛେ ମହାନ ମସ୍କୁଲ, ଯାର୍ ଦ୍ୱାରା କି ଆମେ ଯେତେ ବି ଚାଷ୍ କରିଛୁଁ, ମୁଗ୍, ବିରି ଠାନୁ ଆରମ୍ଭ କରି କରି ସୂର୍ଯ୍ୟମୁଖୀ, ବିଭିନ୍ନ ପ୍ରକାର ଫସଲ ଆମର୍ ଚାଷୀ ଭାଇମାନେ ସମସ୍ତେ କରିଛନ୍, କକା, ବବା, ବଡ଼ମା, ଦାଦା ସମସ୍ତେ କରିଛନ୍। ଏବେ କ୍ଷତି ସହେବାକେ ପଡ଼ିଛେ। ତ ସେଥିର୍ଲାଗି ଆମେ କିଛି କେନ୍ତା କରି ସେନ କ୍ଷତିଟା ଦୁଇ ପଇସା ପାଇମୁ, ସେଥିର୍ଲାଗି ଗୁଟେ ଚିନ୍ତା କରବାକେ ପଡୁଛେ ସବୁବେଲେ। ଚାଷୀର୍ ଜୀବନ ସବୁବେଲେ କ୍ଷତି ଏଖା। ଚାଷ୍ କାମରେ କେତେବେଲେ ବି ସୁଖ୍ ନାଇଁ ନା। ଯେତେବେଲେ ଦେଖନ୍, କିଛି ନାଇଁ ହେଲେ ବି କିଛି ନାଇଁ ହେଲେ ସବୁବେଲେ ଅସୁବିଧା ଥିସି ଆଜ୍ଞା। ଠିକ୍ ସେ ଭଲିଆ ଗଲା ରାତିରୁ ଯେନ୍ ବର୍ଷା ହେଇଛେ, ପୁରା ଏଥର ଯେନ୍ ମୁଗ୍ ବିରି ମାନେ ଯେନ୍ ଚାଷୀ ଭାଇମାନେ କରିଛନ୍, ତାଙ୍କର୍ ସବୁ କ୍ଷତି ହେଇଯାଇଛେ। ଆର୍ ଇ ରବି ଋତୁରେ ଆପଣମାନେ କେନ୍ତା କ୍ଲେମ୍ କରବେ, ସେ ବିଷୟରେ ମୁଇଁ ଆପଣକେ ଟିକେ ଜଣାବି, ଆପଣମାନେ ଆରାମସେ ଜାଣିପାରବେ। ତାର୍ ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖନ୍, ଏବେ କୋଡ଼୍ ଅଫ୍ କଣ୍ଡକ୍ଟ ଲାଗିଛେ, ତ ସରକାରନୁ ପଇସା ମିଲବାଟା ଏବେ ମୁସ୍କିଲ୍ ଏ। କିନ୍ତୁ ତଥାପି ଆମର୍ କାମଟା ଆମେ କର୍ମା, ଯେହେତୁ ବୀମାର ଗାଇଡ଼ଲାଇନ୍ ହିସାବେ ଆମେକେ ଚଲବାକେ ପଡ଼ବା। ତ ବୀମାର କମ୍ପାନୀର ତାର୍ ଗୁଟେ ଗାଇଡ଼ଲାଇନ୍ ଅଛେ। ଆମର୍ ଯେତେବେଲେ ଫସଲଟା କରିଛୁଁ ଆମେ, ଧାନ୍ ହଉ, ଯେକୌଣସି ଚାଷ୍ ବି ଆମେ କରିଛୁଁ, ସେ କଲା ସମୟରେ ଯଦି ଆମର୍ ଫସଲଟା ଯଦି ନଷ୍ଟ ହେବା ବଏଲେ ଆମେ ଇନ୍ସୁରାନ୍ସ କମ୍ପାନୀକେ ଜଣେଇ ପାର୍ମା, ତାର୍ ରିଜନ୍ଟା ଦେଇ ପାର୍ମା ଯେ କମ୍ପାନୀଟା ରେଜିଷ୍ଟ୍ରେସନ୍ କରବା। ପଇସା ଦେବା କି ନାଇଁ ଦେବା ସେଟା ତାର୍ ଉପରେ କଥା, କିନ୍ତୁ ଆମର୍ କାମଟା ଆମେ କରବାକେ ପଡ଼ବା ଆଜ୍ଞା। ତ କେନ୍ତା କରବେ ସେ ବିଷୟରେ ମୁଇଁ ଆପଣକେ ଫୁଲ୍ ଡିଟେଲ୍ ଆଜିର୍ ଭିଡ଼ିଓରେ ମୁଇଁ ଆପଣକେ ପୁରା ଜଣେଇଦେବି। ଆପଣମାନେ ଧ୍ୟାନ ଦେଇକରି ଦେଖବେ ବଏଲେ ଆରାମସେ ଆପଣଙ୍କର ଅଞ୍ଚଳ, ଆପଣ ଯେକୌଣସି ଡିଷ୍ଟ୍ରିକ୍ଟର ଦେଖୁଥନ୍ ନା କାହିଁକି, ଆରାମସେ ନିଜେ ମୋବାଇଲରେ କରିପାରବେ, କୌଣସି ଅସୁବିଧା ନାଇଁ ନା। କେବଳ ଆଜି ମୁଇଁ ଆପଣକେ ଟୋଲ୍ ଫ୍ରି ନମ୍ବର ଜଣାବି, ଯେନ୍ଟା କି ଆପଣମାନେ ନିହାତି କରିପାରବେ। ତ ପହେଲା ଆପଣ କାଣା କରବେ, ନିଜର ମୋବାଇଲ ଗୁଟେ କ୍ରୋମ୍ ବ୍ରାଉଜରଟେ ଓପନ୍ କରିଦେବେ। ଆପଣମାନେ ଲେଖବେ ଇନେ ଫସଲ ବୀମା। ଫସଲ ବୀମା ଲେଖିକରି ଆପଣମାନେ ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଆପଣ ପଳେଇ ଆସବା, ଯାହାକି PMFBY, ମନେ ରଖନ୍। ଇ ହିସାବେ ଆପଣଙ୍କର ମୋବାଇଲରେ ଦେଖିପାରୁଥିବେ, ଫସଲ ବୀମା ମୁଇଁ ଲେଖିଦେଇଛେଁ। ତ ଇ ହିସାବେ ଆପଣମାନେ କ୍ଲିକ୍ କରିଦେବେ ଇନେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ରିଡାଇରେକ୍ଟ ହେଇଯିବା ଆଜ୍ଞା। ନେଟ୍ଟା ଟିକେ ସ୍ଲୋ ରହେବା, ଟିକେ ଆପଣ ଧୈର୍ଯ୍ୟ ଧରବାକେ ପଡ଼ବା, କାଏଁ ଯେ ପ୍ରଧାନମନ୍ତ୍ରୀ ଫସଲ ବୀମା ୱେବସାଇଟ୍ଟା ସବୁବେଲେ ସ୍ଲୋ ରହିସି। ଇନେ ବହୁତ ପ୍ରକାର ଅପସନ୍ ଅଛେ, ତ ଆମକେ କାଣା କରା ପଡ଼ବା, ତଲକେ ଟିକେ ପଳେଇ ଆସ୍ମା। ଆପଣମାନେ ଦେଖିପାରୁଥିବେ, ଇନେ ବହୁତ ପ୍ରକାର ଅପସନ୍ ରହୁଛେ। ପହଲା ଆମେ ନର୍ମାଲ୍ ଷ୍ଟେପ୍ଟା ନେମା। ଯେନ୍ତା ଜଣେ ଲୋକକେ ଜର୍ ହେଲେ ଫାର୍ଷ୍ଟ ପାରାସିଟାମଲ୍ ଖାଏସନ୍, ଠିକ୍ ଇ ଭଲିଆ ଆମକେ ନର୍ମାଲ୍ କାମଟା କରା ପଡ଼ବା। ତାପରେ ସେକେଣ୍ଡ ଟାଇମ୍ରେ ଯାଇକରି ଆମେ ଇଞ୍ଜେକ୍ସନ୍ ନେସୁଁ ଆଜ୍ଞା। ଜର୍ଟା ଯେତେବେଲେ ବେଶୀ ହେସି, ସେ ସମୟରେ ଆମେ ଇଞ୍ଜେକ୍ସନ୍ ନେସୁଁ। ଠିକ୍ ଇ ଭଲିଆ ବୀମା ଇନ୍ସୁରାନ୍ସ କମ୍ପାନୀକେ ପହଲା ଆମେ ଜଣାବାକେ ପଡ଼ବା, ତାପରେ ଯାଇକରି ଆମେ ତାର୍ କାଲକୁଲେସନ୍ କରିପାରମା। ବହୁତ ପ୍ରକାର ଅପସନ୍ ରହୁଛେ ଆପଣଙ୍କର। ଇନ୍ସୁରାନ୍ସ କମ୍ପାନୀ ଡାଇରେକ୍ଟ, ଆପଣ ଇ ଜାଗାରେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଇନେ ବହୁତ ପ୍ରକାର ଅପସନ୍ ଆପଣକେ ପଲେଇ ଆସବା। ପହଲା ଦେଖିପାରୁଥିବେ, ଆପଣଙ୍କର ଉପରେ ପଲେଇ ଆଉଛେ। ତ ଇନେ କାଣା କରବେ, ସେକ୍ସନ୍ ଉପରେ ଆପଣମାନେ କ୍ଲିକ୍ କରବେ। ସେକ୍ସନ୍ ଉପରେ ତ ରବି ଋତୁରେ ଲାଗି ଯେହେତୁ ଆମେ କରୁଛୁଁ, ରବି ଋତୁରେ କ୍ଲିକ୍ କରବେ। ତାପରେ ଇୟର୍, ଆମେ କେନ୍ ମସିହା କରୁଛୁଁ ନା 2023-24 ମସିହାର ଲାଗି ଆମେ ଯେନ୍ଟାକି ଆମେ ତାର ନମ୍ବର କାଢ଼ବା ଲାଗି ଚାହୁଁଛୁଁ। ତ 2023-24ରେ ଆମେ କ୍ଲିକ୍ କର୍ମା। କ୍ଲିକ୍ କରି ସାରିଲା ପରେ ସ୍କିମ୍ ଦେଖୁନ୍, ଇନେ ଯେନ୍ଟାକି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଅଛେ। ଯେହେତୁ ଆମେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛୁଁ, ତ ତେଣୁକରି ଆପଣମାନେ ବି ଇ ହିସାବେ ଯଦି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କରିଛନ୍ ବୋଇଲେ ଏନ୍ତା କରିପାରବେ। ତାପରେ ରହେଲା ଦେଖୁନ୍, ଆପଣଙ୍କର ଷ୍ଟେଟ୍ଟା ଦେବେ, ଆପଣ ଇନେ ଓଡ଼ିଶାଟା ସିଲେକ୍ଟ କରବେ ଆପଣଙ୍କର। ମୁଇଁ ଇନେ ସିଲେକ୍ଟ କରୁଛେଁ ଓଡ଼ିଶା, ତ ଆପଣଙ୍କର ସୁବିଧା ହିସାବେ ଆପଣମାନେ ଓଡ଼ିଶା ସିଲେକ୍ଟ କରବେ। ତାପରେ ଦେଖୁନ୍, ଇନେ ଯେନ୍ଟା ଦେଇଛେ ଆପଣଙ୍କର ଡିଷ୍ଟ୍ରିକ୍ଟଟା ଦେବେ, ଆପଣ ଯେନ୍ ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରୁଛନ୍ ସେ ଡିଷ୍ଟ୍ରିକ୍ଟଟା ଆପଣମାନେ ଇନେ ସିଲେକ୍ଟ କରବେ। ଆପଣ ନିଜର ସୁବିଧା ହିସାବେ ନିଜର ଡିଷ୍ଟ୍ରିକ୍ଟ ଆପଣମାନେ ଦେଇଦେବେ। ତାପରେ ଅଛେ ରହେଲା ଆପଣଙ୍କର ସର୍ଚ୍ଚ ଅପସନ୍ ଆଜ୍ଞା। ଇ ଯେନ୍ ସର୍ଚ୍ଚ ଅପସନ୍ ରହିଯାଇଛେ, ତ ଇନେ ଆପଣ କ୍ଲିକ୍ କରବେ। ଇନେ କ୍ଲିକ୍ କଲା ପରେ ଦେଖୁନ୍, ଇନେ ଯେନ୍ଟା କି କମ୍ପାନୀର ନମ୍ବର ପଲେଇ ଆଉଛେ। ପହଲା ନେମ୍ ଦଉଛେ, ଯେହେତୁ ଆମେ କଳାହାଣ୍ଡିରେ ଯଦି ଆଲୋଚନା କରମୁ, ତେବେ ତାର ରିଲାଏନ୍ସ କମ୍ପାନୀ ଅଛେ। ତ ଆପଣଙ୍କର ବି ଇ ଭଲିଆ କମ୍ପାନୀର ନାଁଟା ପଲେଇ ଆସବା, ଆପଣଙ୍କ ଜିଲ୍ଲାରେ ଯେନ୍ କମ୍ପାନୀ ନିଚନ୍। ଆଉ ବଲାଙ୍ଗୀରରେ ବି ଦେଖମା ବୋଇଲେ ବଲାଙ୍ଗୀରରେ SBI ନିଚେ ସେ। ଠିକ୍ ଇ ଭଲିଆ ବରଗଡ଼ରେ ବି ଆମର ରିଲାଏନ୍ସ ରହୁଛେ, ନୂଆପଡ଼ା ବି ରିଲାଏନ୍ସ କମ୍ପାନୀ ପ୍ରୋଭାଇଡ଼ କରିଛେ। ତ ଆପଣ ତାର୍ ଟୋଲ୍ ଫ୍ରି ନମ୍ବର ଦେଖିପାରୁଥିବେ, ଦୁଇଟା ଅଛେ ନମ୍ବର ବି। ଆପଣଙ୍କୁ ଟିକେ ଜୁମ୍ କରିଦେଲେ ଆପଣଙ୍କୁ ଆଉ ଟିକେ ସୁବିଧା ହେବା, ଆପଣମାନେ ନୋଟ୍ କରିପାରିବେ। ଯଦି ଆପଣ ରିଲାଏନ୍ସ କମ୍ପାନୀ ବୋଇଲେ ମୁଇଁ ଆପଣଙ୍କୁ ଜୁମ୍ କରିଦେଉଛେଁ। ଦେଖୁନ୍, ନମ୍ବରଟା ଆପଣମାନେ ନୋଟ୍ କରିଦିଅନ୍, ନହେଲେ ଆପଣଙ୍କର କେନ୍ ଖାତା ଖୁର୍ତି ଗୋଟେ ବି ଲେଖିଦିଅନ୍, ନହେଲେ ଆପଣମାନେ ସ୍କ୍ରିନସଟ୍ ରଖି ପକନ୍। 1800 102 4088। ଇଟା ହଉଛେ ଫର୍ ରେଷ୍ଟ ଅଫ୍ ଇଣ୍ଡିଆ। ତାପରେ ଆଉ ଗୁଟେ ଅଛେ ଫର୍ ରେଷ୍ଟ ହରିୟାଣା ଓନ୍ଲି। ତ ଆପଣକେ ପହଲା ଉପର ନମ୍ବରକେ ଆପଣମାନେ କଲ୍ କରବେ, ଯେନ୍ଟା କି ଆମର ଅଲ୍ ଇଣ୍ଡିଆ ଲେବୁଲ୍‌ରେ ଇ ନମ୍ବରଟା କାମ ଦେବା। ଆର୍ ଇ ଯେନ୍ ତଲଟା ଦେଇଛେ ଫର୍ ହରିୟାଣା ଓନ୍ଲି ବୋଲୁଛେ, ଇଟା ହରିୟାଣା, ଇଟା କରବା ଦରକାର ନାଇଁ ନା। ତ ପହଲା ଆପଣକେ ଯେନ୍ ଉପର ନମ୍ବର ରହୁଛେ, ଇ ଉପର ନମ୍ବରକେ ଆପଣମାନେ ପହଲା କଲ୍ କରବେ, 1800 102 4088, ଇ ନମ୍ବରକେ କଲ୍ କରବେ। ତ ପଇସା ମିଲବା କି ନାଇଁ ମିଲବା ସେଟା କହି ନାଇଁ ହୁଏ, କିନ୍ତୁ ଆପଣ ଇନ କାମ ହେଲା, ଆମର ଜଣେ ଚାଷୀର କାମ ହେଲା ଯେ ଆମେ କମ୍ପ୍ଲେନ୍ଟା ଦର୍ଜ କରିପାରମା ଯେ ଆମର ଯେନ୍ ଜାଗାରେ ବର୍ଷା ହେଇକରି କାଲି ବହୁତ କ୍ଷତି ହେଇଛେ ବୋଲିକରି ଆମେ କମ୍ପ୍ଲେନ୍ଟା ଦର୍ଜ କରିପାରମୁ, ଯେନ୍ଟା ବୀମା ଇନ୍ସୁରାନ୍ସ କମ୍ପାନୀକେ ଆମେ ଜଣେଇ ପାରମା ଏଇ ହିସାବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଓଡ଼ିଶା ଗଭର୍ନମେଣ୍ଟ ପଇସା ଏବେ ଦେବେ କି ନାଇଁ ଦେବେ ବୋଲି। ଦେଖୁନ୍, ଏବେ ଓଡ଼ିଶା ଗଭର୍ନମେଣ୍ଟର କଥା ଯଦି ଆମେ ଆଲୋଚନା କରମୁ, ସେଟା ବହୁତ ବଡ଼ କଥା ହେ। କାଁ ଯେ ଦେଖୁନ୍, ଏବେ କୋଡ୍ ଅଫ୍ କଣ୍ଡକ୍ଟ ଲାଗିଯାଇଛେ କୌଣସି ଯୋଜନାରେ। ଏବେ ଯେହେତୁ ଗୁଟେ ତାର ଗାଇଡଲାଇନ୍ ଅଛେ, ଇଲେକ୍ସନ୍ ଯେତେବେଲେ କୋଡ୍ ଅଫ୍ କଣ୍ଡକ୍ଟଟା ଲାଗିଯାଇସି, ସେ ସମୟ ଭିତରେ କୌଣସି ଯୋଜନାଟା କୌଣସି ଗଭର୍ନମେଣ୍ଟ ବି, ଇଣ୍ଡିଆ ଗଭର୍ନମେଣ୍ଟ ହଉ କିମ୍ବା ସେଣ୍ଟ୍ରାଲ ଗଭର୍ନମେଣ୍ଟ ହଉ, କିଛି ଯୋଜନା ଘୋଷଣା କରି ନାଇଁ ପାରନ୍ କିମ୍ବା ସହାୟତା ବି ଦେବେ କି ନାଇଁ ଦେବେ, ସେଟା ଗଭର୍ନମେଣ୍ଟ ଉପରେ ରହେଲା। ଯେହେତୁ ଚାଷର କ୍ଷତି ହେଇଛେ ଏବେ, ହୁଏତ ସରକାର ଏବେ ଯଦି ଚାହିଁବେ ବୋଇଲେ ନିହାତି ଆପଣମାନକେ ଯେନ୍ କ୍ଷତି ହେଇଛେ ସେଟା କିଛି ଭିଜିଟ୍ ବି କରିପାରନ୍। ଦେଖୁନ୍, ଗଲା ଥର ଆମର ଡିସେମ୍ବର ମାସରେ ଯେନ୍ ଚାଷୀମାନଙ୍କର କ୍ଷତି ହେଇଥିଲା, ଆରଆଇ, ତହସିଲଦାର ଆଜ୍ଞାମାନେ ଆସିକରି ଆପଣଙ୍କର ଖେତ୍ ଖଲାକେ ଆସିକରି ଆପଣ ଭିଜିଟ୍ କରିଥିଲେ। ଇଥର କେନ୍ତା ହେବା ତ କିଛି ଜଣା ନାଇଁ ପଡ଼ବା, ଇଟା ହଠାତ୍ ହେଇଛେ। ଆର୍ ମୁଇଁ କାଏଁ ଥିଲା ଇ ଭିଡ଼ିଓ ବନାଲି ନା, ଯେହେତୁ ଆମେ ଇନ୍ସୁରାନ୍ସ କରିଛୁଁ, ବୀମା ଇନ୍ସୁରାନ୍ସ, ତ ସେଥିର୍ଲାଗି ଆପଣ ପାଖେ ନିହାତି ରବି ଋତୁର କରିଛନ୍ ବୋଇଲେ ଯେନ୍ ଟୋଲ୍ ଫ୍ରି ନମ୍ବର ରହୁଛେ, ଇ ନମ୍ବରକେ ଆପଣମାନେ କମ୍ପ୍ଲେନ୍ ଗୁଟେ ଗୁଟେ ଦର୍ଜ କରିଦେଇଥନ୍, ଯେନ୍ଟାକି ଆମର କ୍ଷତି ହେଇଛେ ବୋଇଲେ ନିହାତି ଆମେ କମ୍ପାନୀକେ ଜଣାବା କଥା। ଗୁଟେ କଥାରେ ଗୁଟେ ଅଛେ ଆଜ୍ଞା, ଛୁଆ କାନ୍ଦଲେ ମା କ୍ଷୀର୍ ଦେସି। ଠିକ୍ ଇ ଭଳିଆ ଆମର କମ୍ପ୍ଲେନ୍ ଯଦି ଆମେ ନାଇଁ ଜଣାମୁ ବୋଇଲେ ବୀମା ଇନ୍ସୁରାନ୍ସ କମ୍ପାନୀ କେନ୍ତା କରି ଜାଣିପାରବା ଯେ ଆମର ଚାଷଟା କ୍ଷତି ହେଇଛେ ବୋଲି? ଯଦି ଏତ୍କି ବି ଆପଣମାନେ ନିଜର ମୋବାଇଲରେ କାଢ଼ି ନାଇଁ ପାରୁଛନ୍ ବୋଇଲେ ଆପଣ ଗୁଟେ କାମ କରବେ, ଆପଣ ଯେନ୍ ସିଏସସି ସେଣ୍ଟରରେ ଯେନ୍ ଅନଲାଇନ୍ କରିଛନ୍, ତ ନିହାତି ଆପଣଙ୍କର ପାଖେ ଗୁଟେ ସେ ରସିଦ ବି ଥିବା, ସେ ରସିଦରେ ନମ୍ବର ବି ଥିବା, ସେ ନମ୍ବରକେ ବି ଆପଣମାନେ ଯୋଗାଯୋଗ କରବେ। ସେ ନମ୍ବର, ଇ ନମ୍ବର ଗୁଟେ ରହେବା ନା। ତ ସିଏସସି ସେଣ୍ଟର ଆପଣମାନେ ନିହାତି ଗୁଟେ ଜେରକ୍ସ ଥିବା, ସେଟା ଆପଣ ଦେଖିଦେବେ, ଆଉ ସେ ହିସାବେ ଆପଣକେ ସେ ନମ୍ବରରେ କଲ୍ କରବେଲେ ହେଇଯିବା ଆଜ୍ଞା ଆପଣ କମ୍ପ୍ଲେନ୍ଟା। ଆଉ ଗୋଟେ ରହିଲା ଆମର ବଲାଙ୍ଗୀର ଜିଲ୍ଲାର ଯେନ୍ଟାକି ଆପଣଙ୍କର ଏସବିଆଇ ଯେନ୍ କମ୍ପାନୀ ଅଛେ, ଏସବିଆଇ ଜେନେରାଲ ଇନ୍ସୁରାନ୍ସ କମ୍ପାନୀ। ତ ଆପଣମାନଙ୍କର ନମ୍ବର ଯଦି ନୋଟ୍ କରବାର୍ ଲାଗି ଚାହୁଁଛନ୍, ତ ଏଇ ନମ୍ବର ବି ଆମେ ଆପଣଙ୍କ ସ୍କ୍ରିନ୍ରେ ଦେଖାଇ ଦେଉଛନ୍, ଯେନ୍ଟାକି ଆପଣମାନେ ଦେଖିପାରୁଥିବେ, 1800 209 111। ମନେ ରଖୁନ୍, ଇ ନମ୍ବରକେ ଆପଣମାନେ ସ୍କ୍ରିନସଟ୍ ନେଇଯାଉନ୍, ଆଉ ଆପଣଙ୍କର ସୁବିଧା ହିସାବେ ଆପଣମାନେ 10ଟା ପରେ କଲ୍ କରିପାରବେ, ଯେନ୍ଟାକି ବୀମା ଇନ୍ସୁରାନ୍ସ କମ୍ପାନୀ ସହିତ ଆପଣମାନେ କଥାବାର୍ତ୍ତା ହେଇପାରବେ। ସାର୍, ଆମର ଏନ୍ତା ଏନ୍ତା କ୍ଷତି ହେଇଛେ ବୋଲିକରି ଗୋଟେ କମ୍ପ୍ଲେନ୍ ଦେଲେ ସେମାନେ ଗୋଟେ ଆପଣଙ୍କ ନାଁରେ ଆପଣ ଯାହା ଯାହା ପଚରାବେ ସେମାନେ ସେ ହିସାବେ ଆପଣମାନେ ସବୁ ସଠିକ୍ ସୂଚନା ଦେବେ। ଆର୍ ସେ ପ୍ଲଟ୍ ନମ୍ବର କାଣା ମାଗବେ ସେମାନେ ତାଙ୍କର ଉପରେ ରହିଲା। ଆପଣଙ୍କର ନହେଲେ ବୀମା ଇନ୍ସୁରାନ୍ସ କରିଛନ୍ ବୋଇଲେ ଆପଣଙ୍କର ବୀମା ଇନ୍ସୁରାନ୍ସର ନମ୍ବର ବି ଦେଇଦେବେ, ଯେନ୍ଟାକି ସିଏସସି କଲା ସମୟାନେ ସେ ନମ୍ବର ଅଛେ ବୋଇଲେ ବି ଦେଇଦେଉନ୍। ସେମାନେ ଗୋଟେ ରେଜିଷ୍ଟ୍ରେସନ୍ ଆର୍ ଟୋକନ୍ ଗୋଟେ ଆପଣଙ୍କ ନାଁରେ ଗୋଟେ ଜେନେରେଟ୍ କରିବେ। ତ ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ ଆଜ୍ଞା।